ହଁ ଫ୍ରେଣ୍ଡସ୍, ଇ ଜମିନେ ମୁଇଁ ପାଏନ୍ ଦେଲି, ଆଉ ପାଏନ୍ ନି ଦେଲେ ଭଲ୍ କଲେକ୍ସନ୍ ନି ହେଇପାରିଥିତା, ଆଦାୟ ଭଲ୍ ନି ହେଇଥିତା। ସେଥିର୍ଲାଗି ବାଧ୍ୟ ହେଇକିରି ଦେଲି। ଦେଖୁଥିବେ କେତେ ଗ୍ରୀନ୍ ଅଛେ, ପୁରା ପାଚବାର୍ ଲାଗି ଆଉ ଦିନା ଦି ଲାଗ୍ବା। ସେଥିର୍ଲାଗି ବାଧ୍ୟ ହେଇକିରି ପାଏନ୍ ଦେଲି। ଦେଖୁଥିବେ କେତେ ସୁନ୍ଦର ବଢ଼ିଆ ଧାନ୍ ହେଇଛେ। ବାଧ୍ୟ ହେଇକିରି ମୁଇଁ ଦେଲି ପରେ ପାଏନ୍। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଆଏଜ୍ ମୁଇଁ ଆମର୍ ଜମିକେ ପାଏନ୍ ଦେବାର୍ ଲାଗି ଆସିଛେଁ, ଆଉ ପାଏନ୍ ଦେଲି। ଇ ପାଏନ୍ ଯେତ୍କି ଥିଲା ଜାଗାନେ, ଆଉ କିଛି ମାଛ୍ ବାହାରଲା, ମୁଇଁ ଏବେ ଦେଖୁନ୍, ମୁଇଁ ଧରିଛେଁ ମାଛ୍, ବହୁତ ସାରା ମାଛ୍ ଇହାଦେ। ଦିଶୁଛେ ଗୁଟେ? ଦିଶୁଛେ। ମାଛ୍ ଦେଖି ପାରୁଥିବେ, ଧରିମା। ଆଉ ମାଛ୍। ହେ, ଚଲାବ ମୋଟରଟାକେ, ଏଖେନ୍ ପାଏନ୍ଟା ଅଟେଇ ଦେବ। ଠିକ୍ ଅଛି। ହଁ, ଠିକ୍। ଟିକେ ଗୁନ୍ଦାଲେ ଯାଇ ମାଛ୍ ବାହାରବା, ଟିକେ ନି ଗୁନ୍ଦାଲେ ମାଛ୍ଟା ଭଲ୍ ମାରି ନି ହୁଏ। ମାତବା ହେଲେ ଧରି ହେବା ନା। ଗୁଟେ ଆଦେ କାଁ ମାଛ୍ ଗୁଟେ ଏଟା? ବଏରି ମାଛ୍। ବଏରି ମାଛଟା ଧରିଛେଁ। ଆଉ ଦେଖୁଥିବେ, ଗୁଟେ ଟେଙ୍ଗନି ମାଛଟା ବି ଧରଲି। ଆଉ ବହୁତ ସାରା ଗେଣ୍ଡା ଧରିଛେଁ। କଙ୍କଡ଼ା ଗୁଟେ ଧରିଛେଁ, ଦେଖୁଥିବେ। ମୁଇଁ ଏକଲା ହେଇଯାଉଥିଲି, ଆଉ ଗୁଲଟୁ ଦାକେ ଡାକି ଆନିଛେଁ ମାଛ୍ ଧରବାର୍ ଲାଗି ସାଙ୍ଗେ। ଆଉ ମୁଇଁ କ୍ୟାମେରା ମୋବାଇଲ ନି ଆନିଥାଇ, ଫିର୍ ଗଲି ମୋବାଇଲ ଆନଲି କୁଞ୍ଜ କାନୁ ମାଗିକିରି। ଏଟା ଦେଖା, ଇନେ ଗୁଟେ ମାଛଟା ଅଛେ। ପିତା ଝୁରି, ପିତା ଝୁରି, ଦେଖୁଥିବେ, ଉଫ୍, ଭାଗିଦେଲା। କିଛି କଥା ନି, ବହୁତ ସାରା ମାଛ୍ ଅଛେ। ହଁ, ଏଇଟା ଗୁନ୍ଥର। ଟିକେ ଜୋରେ ପାନି ଚଲା ହେ ପଥରଟା ତ। କାଁଟେ? ଓ, ଇଏ ମାଛେ ବଏରିଟେ। ଓ, ହାତ କଟସି ବେଟା। ଠିକ୍ ଅଛେ। ଯୋ, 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 ସେ ଗୋଟେ ବଏରିଟେ ଆଦେ ଧରଲି, ଆଉ ଗୋଟେ ଚିଙ୍ଗରି ଗୋଟେ ଧରିଛେଁ, ଚିଙ୍ଗରି ବି ମାରୁଛେ ବହୁତ। ଦେଖୁଥିବେ ଗୁଲଟୁ ଦା କାଁ ବଢ଼ିଆ ଜାନିଛେ, ଟେକ୍ନିକ୍ ଧରି ଜାନିଛେ। କାଁ ମାଛ୍ ଧରଲୁ ଗୁଲଟୁ ଦା? ବଏରି, ବଏରି। ବଏରିଟେ। ଏଦା ଗୁଲଟୁ ଦା, ସିଆଡ଼େ ଯେ ଗୁନ୍ଧଲା, ଗୁନ୍ଧଲା ଗୁଲଟୁ ଦା। ଗୁନ୍ଧଲା ଗୁଡ଼େ। ଦେଖୁଛନ୍ କେନ୍ତା ଗୁଲଟୁ ଦା ଗୁନ୍ଧଲା। ଯା ଗୁଲଟୁ ଦା। ଏ ଗୁଲଟୁ ଦା, ଗୁନ୍ଧଲା, ଗୁନ୍ଧଲା, ହଁ, ଗୁନ୍ଧଲା, ଗୁନ୍ଧଲା। ବାସ୍, ହେଇଗଲା ଗୁଲଟୁ ଦା, ହେଇଗଲା, ହେଇଗଲା। ଗୁଲଟୁ ଦା, ହେଦି, ହେଦି, ହେଦି ମାଛ୍ ଅଛି। ହେତରା ଦି ମାଛ୍ ଥିଲା, ହେତରା ଦି ମାଛ୍ ଥିଲା। କାଁ ମାଛ୍ ଗୁଟେ ଫେର୍ ଧରଲୁ? ବଏରି, ବଏରି, ବଏରି। ଫେର୍ ବଏରି ଗୁଟେ ଧରଲା। ଏ ବଏରି। ଏ ଗୁଟେ ତ ପିତାରା ଭାଗି ଦେଇଛେ ଉପର ଦି। କଙ୍କଡ଼ା ଗୁଟେ ଧରଲା, କଙ୍କଡ଼ା, କଙ୍କଡ଼ା ଦେଖା ଗୁଟେ ତ। ଦେଖା, ଦେଖା, କଙ୍କଡ଼ା ଦେଖା। ଏ କଙ୍କଡ଼ା ଗୁଟେ ଧରିଛେ। ଚାବି ଦେବା ଭଲ୍ କିନି ଧରଲେ। ଗୁଲଟୁ ଦା ଏଖେନ୍ ଗେଣ୍ଡା ଧରୁଛେ। ଗେଣ୍ଡା ମିଲୁଛେ ଗୁଲଟୁ ଦା? ହଁ, ହଁ। ଗେଣ୍ଡା ମିଲୁଛେ ବୋଲୁଛେ। ଶାମୁକା, ଇଟା ଶାମୁକା କହେସନ୍ ନା? ନାଇଁ, ଇଟା ଶାମୁକା ନାଇଁ, ଗେଣ୍ଡା କହେସନ୍ ଇଟାକେ। ମାଛ୍ ଲାଗୁଛେ ଗୁଲଟୁ ଦା? ଲାଗୁଛେ, ଲାଗୁଛେ। ଲାଗୁଛେ ପରେ। ବସ୍, ଦେଖୁଛନ୍ କେନ୍ତା କରୁଛେ। ଆଦେ ଗୁଟେ, ଆଦେ ଗୁଟେ, ଆଦେ ଗୁଟେ, ଆଦେ ଗୁଟେ। ଠିକ୍। ବସ୍। ତୋର୍ ଗୋଡ଼, ଭୁଜିନି ଗୋଡ଼, ଭୁଜିନି ଗୋଡ଼ ଠାନେ ଗୁଟେ ଆଉଛେ। ଦେଖ ଗୁଟେ, ଦେଖୁତେ କେନ୍ତା ମାଛ୍ ଅଛେ, ଆଦେ ଲାଗିଛେ। ହଁ ଫ୍ରେଣ୍ଡସ୍, ଏଖେନ୍ ଆମେ ବାହାରମୁ, ବହୁତ ମାରଲୁ। ଆଦେ ମାଛ୍ ଦେଖୁଥିବେ, ଗେଣା ଗୁଣି କରି ସବୁ ଭରିଛୁଁ। ଆଉ ଇଟା ଆମେ ଘରକେ ଗଲେ ସଫାସୁଫି କରମୁ ନା ଗୁଲଟୁ ଦା, ଘରକେ ଗଲେ ସଫା କରମୁ ନା? ସଫା ନି କଲେ ଆଉ। ଠିକ୍ ଅଛେ ଫ୍ରେଣ୍ଡ, ଏଇନା ରଖୁଛୁଁ। ହଁ ଫ୍ରେଣ୍ଡସ୍, ଏଖେନ୍ ଆମେ ପହଞ୍ଚିଲୁ ଘରକେ। ଚାଲି ଚାଲି ଆସ୍ଲୁ ଗୁଲଟୁ ଦା ସାଙ୍ଗେ। ହଁ, ଯେନ୍ତା ହେବା ତ ଧରଲୁ। ଆନ୍, କୁଞ୍ଜ କାକି ଟିକେ ଦେଖା। ହଁ ଫ୍ରେଣ୍ଡସ୍, ଦେଖୁଥିବେ ଆଦେ କେନ୍ତା ଗୁଲ୍ଟୁ ଦା ଧୁଉଛେ। ଦେଖୁଛୁ, ସବୁ କଙ୍କଡ଼ା ସବୁ ଆଣିଛୁଁ, କଙ୍କଡ଼ା ଆଉ ଗେଣ୍ଡା ବି ଆଣିଛୁଁ ନା ଗୁଲ୍ଟୁ ଦା? କେତେ ମାଛ୍ ହେବା ଗୁଲ୍ଟୁ ଦା? କେଜେ କେତେ ହେବା କି ନି? କେଜେ ଉପରେ ହେବା କି କେଜେ ଭିତରେ ହେବା? 2 କେଜି ଉପରେ ମାଛ୍ ଅଛେ। 2 କେଜି ଲେଖେ ମାଛ୍ ହେବା ବୋଲଛେ, ନି ହେ ଗୁଲ୍ଟୁ ଦା, କେଜେ କେତେ ମାଛ୍ ହେବା? କେଜେ ଉପରେ ହେବା। ଭଲେ ଗୁଲ୍ଟୁ ଦା ଗଲା, ନି ହେଲେ ମୁଇଁ ଏକଲା ମାରି ନି ପାରଥିତି। କଙ୍କଡ଼ା ଏଦେ ଗେଣ୍ଡା ଆଣିଛୁଁ। କଙ୍କଡ଼ା ବି ଆଣିଛୁଁ, କଙ୍କଡ଼ା ଝୋଲ ବନାମୁ। ହଁ ଫ୍ରେଣ୍ଡସ୍, ଦେଖି ପାରୁଥିବେ ଆମର ଆଦେ ଏଇଟା ଗେଣ୍ଡା ଛଡ଼ଉଛନ୍। ଏଟା ଗୁଲ୍ଟୁ ଦା ସାଙ୍ଗେ ଆମେ ଧରିକିରି ଆସ୍ନୁ ଆମର। ଦେଖ, ଦେଖ, ସମସ୍ତେ ଲାଗିଛନ୍, କିଏ ପିଆଜ କାଟୁଛେ, କିଏ ମର୍ଚି କରୁଛେ। ପିଆଜ ଟମାଟର ଦେବା। ହଁ ଫ୍ରେଣ୍ଡସ୍, ଏଟା ସେ ଆମେ ଯେନ୍ କଙ୍କଡ଼ା ଯେନ୍ ଆଣିଥିଲୁ, ସେଟା ଗୁଲ୍ଟୁ ଦା ଏଇଟା ଦେଖୁଥିବେ, ତାର୍ ଝୋଲ୍ ବନେଇଛେ, କଙ୍କଡ଼ା ଝୋଲ୍। ଏଖେନ୍ ଆମେ ପିଇମୁ, ଉତରାମୁ। ଟେଷ୍ଟ କରବାର୍ ଲାଗି ଗୁଲ୍ଟୁ ଦା ମତେ ଦଉଥିଲା। ଟିକେ ଗରମଟା ପିଇ ପାରେନି, ଟିକେ ଥଣ୍ଡା ହେଲେ ପିଇ ପାରସି। ଦେଖୁଥିବେ କେତେ ବଢ଼ିଆ କଲର୍ ଆସିଛେ। ତ ଦେଖୁଥିବେ ଆଦେ ଆମର ଗେଣ୍ଡା ଏଇଟା ଭାଜି ସାରଲୁ, ଏଖେନ୍ ଭାଗ କରୁଛୁ। ବଢ଼ିଆ ତ ମହକୁଛେ, ଭଲ୍ ଲାଗ୍ବା ଲେଖେ ଲାଗୁଛେ। ଆଉ ଇଟା ସେ ମାଛଟା ଭାଜି ଦେଲୁ ଏନ୍ତା। ତ ଦେଖିପାରୁଥିବେ। ଏମାନକେ ଗୋଟେ ଜାଗା ଥି ମାଛଟା ଦେଇଦିଅ। ଦେଖିଲେ, ଏଟା ଆଜି ମାଛ୍ ମାରଲୁ ଯେନ୍। ଦୁଇଟା ମିଶେଇ ଦିଅ। କେନ୍ ଦେ, ଲିଟିକେ ନେଇ ଦେଲୁ ନି ଗୁଲ୍ଟୁ? ଲିଟିକେ ନେଇ ଦିଅ। ଦେଖୁଛନ୍ କେନ୍ତା ଭାଗ କରୁଛନ୍। ଭାଗ ହେଇକରି ଖାଇଲେ ଭଲ୍ ଲାଗ୍ସି କହୁଛନ୍, ହେନ୍ତା ଭାଗ କରୁଛନ୍। ନା ଗୋ, ଭାଗ ହେଇକରି ଖାଇଲେ ଭଲ୍ ଲାଗ୍ସି ନା? ବୁଝୁଛ? ହଁ ଫ୍ରେଣ୍ଡସ୍, ପୁରା ବଢ଼ିଆ ଲାଗୁଛେ କଙ୍କଡ଼ା ଝୋଲ୍। ଆଉ ସେ ଗୁଲ୍ଟୁ ଦା ବନାଲା, ଗ୍ରାଇଣ୍ଡର ଥି ପିସିଦେଲା, ବଢ଼ିଆ ଲାଗୁଛେ। ପୁରା ଏକ ନମ୍ବର। ଆଉ ଗେଣ୍ଡା ଟିକେ ଖାଇ ଦେଖମା, ଗେଣ୍ଡାଟା ତ ଖାଇଲି ଭଲ ଲାଗୁଥିଲା, ଆଉ ଟିକେ ଖାଇମା। ହଁ, ଗେଣ୍ଡା ବି ବଢ଼ିଆ ଲାଗୁଛେ। ମୁଁ ଚାଲ ଦେଖାବା ନାଇଁ ତ, ହଁ। ଫିସ୍ ବି ବଢ଼ିଆ ଲାଗୁଛେ। କିଏ କହିଦେବା ଭଲ୍ ନେବାର ବୋଲିକିରି, ପୁରା ବଢ଼ିଆ ଲାଗୁଛେ। ହଁ ଫ୍ରେଣ୍ଡସ୍, ଆଜ୍ ମୁଇଁ ଯେନ୍ ଧାନ୍ ଥି ପାଏନ୍ ଦେବାର୍ ଲାଗି ଯାଇଥିଲି, ଆଉ ସେତେବେଲେ ଆମର୍ ଜମି ପାଖେ ଗୁଟେ ଡୁଢାଟେ ଥିଲା, ସେନ ପାଏନ୍ ଦେଲି ମୁଇଁ। ପାଏନ୍ ଅଟ୍ଲା ବେଲେ ସେନ ଦେଖଲି ଝୁରି ଛୋଟ୍ ଛୋଟ୍ ମାଛ୍ ଏନ୍ତା ଥିଲା, କଙ୍କଡ଼ା ଥିଲା, ଏନ୍ତା ଥିଲା, ବହୁତ୍ ମୁଇଁ ଖୁସି ଧରଲି। ଭାବଲି ଇଟା ନେଲେ ଘରେ ସମସ୍ତେ ଖାଇ ହେବା ବୋଲି ଭାବଲି, ଆଉ ଏନ୍ତା ଆନଲି। ଆଉ ଆନଲୁ ପିଣ୍ଟୁ ଘରନେ, ଇଟା ଆମେ ସମସ୍ତେ ରାନ୍ଧଲୁ। ଆଉ ଆମେ ଆନି ଆସ୍ଲୁ, ଆମର୍ ଘରକେ କଲୁ, ଆନି ଆସ୍ଲୁ, ଏନେ ଖାଉଛୁ ଆମେ। ବହୁତ ବଢ଼ିଆ ଲାଗୁଛେ। ଖରାପ ନାଇଁ ଭାବେ, ଆମକେ ଛାଡ଼ିକରି ଖାଉଛନ୍ ବୋଲିକରି, ଆପଣ ବି ହେନ୍ତା ଆନିକରି ଖାଇବେ ପିଇବେ। ସେ ଦେଖାବାର ମାନେ ଆଜି ନିଜେ ମାରଲି ବୋଲିକରି ବଢ଼ିଆ ଲାଗଲା, ସମସ୍ତେ ଘିନିକରି ଖାଇ ପାରସନ୍। ମାରଲି ଗୁଟେ ନିଆରା ମଜା ଲାଗଲା, ସେଥିର୍ଲାଗି ମୁଇଁ ଭିଡ଼ିଓଟା ଏପିସୋଡ଼ଟେ ବନାଲି। ହେଲା। ହଁ ଫ୍ରେଣ୍ଡସ୍, ଇଟା ଥିଲା ଆଜିର ଭିଡ଼ିଓ। ଆଉ ଏଠାନେ ରହୁଛେଁ, ଭଲ୍ କରି ସମସ୍ତେ ଥିବେ।